ଯାଇକି ମୋର୍ ମାକେ ଦେଖି ଆସ୍ଲି। ସେତେବେଲେ ସେ କାଣା ହେଲା କି ମୋର୍ ମାକେ ଯେତେବେଲେ ପସନ୍ଦ କଲେ, ଯେତେବେଲେ ମ୍ୟାରେଜ୍ ହେଲା, ସେମାନେ ଦେଖିଲେ, ମୋର୍ ମା'ଘରେ ଖ୍ରୀଷ୍ଟିଆନ ଥିଲେ, ମୋର୍ ବାପା ହିନ୍ଦୁ। ସେତେବେଲେ ମୋର୍ ବାପା ଘରେ ଅଙ୍ଗେ ଥିଲେ, ସେତେବେଲେ କେନ୍ତା, ଯଦି ତୁମର୍ ଝିକେ ନାଇଁ ଦେବ, ଆମେ କେସ୍ କରମୁ ତୁମର୍ ନାଁରେ। ସେତେବେଲେ ମୋର୍ ଦାଦା ଡରି ଗଲେ, ସେମାନଙ୍କୁ ବିହା କରିଦେଲେ। ସେମାନେ ମୋର୍ ବାପାକେ କହିଲେ କି ଆମେ ବି ଯୀଶୁକୁ ଜାନିଛୁ, ଆମେ ବି ମ୍ୟାରେଜ୍‌ର ବାଦ ଖ୍ରୀଷ୍ଟିଆନ ହେମୁ ବୋଲିକରି କହିଲେ। ହାଲେଲୁୟା। ଯେତେବେଲେ ମୋର୍ ମା ସେ ଘରକେ ଗଲେ, ଯେନ୍ ଦିନ ମୋର୍ ମା 2 ଦିନ ତାଙ୍କର୍ ସେ ହେଲା, ମୋର୍ ମାର ସବୁ ନେଇଗଲେ। ମୋର୍ ମାର ଶାଢ଼ୀ, ସାମାନ ପତର ସବୁ ନେଇଗଲେ, ମୋର୍ ମାକେ ପିଟବାର୍‌କେ ଆରମ୍ଭ କଲେ। ମୋର୍ ମାକେ ବହୁତ ମାରଲେ କି ତୁଇ ଖ୍ରୀଷ୍ଟିଆନ ନାଇଁ ବୋଲିକରି। ହାଲେଲୁୟା। ସେତେବେଲେ ମୋର୍ ମା ବି ପରମେଶ୍ୱରକୁ ଏତେ ଭଲସେ ନାଇଁ ଜାନି, ବାକି ଜାନିଥିଲେ କି ନାଇଁ, ଯୀଶୁ ବୋଲେ କିଏ ଅଛନ୍ ଆଉ ସେ ଆମର ଉଦ୍ଧାରକର୍ତ୍ତା। ଆର୍ ଯେତେବେଲେ ମୋର୍ ମା, ଯେତେବେଲେ ଆମେ ତିନିଟା ଭଉଣୀ ଅଛୁ, ବେଲେ ମୋର୍ ବଡ଼ ଦିଦି ଯେତେବେଲେ ଆସଲେ, ଯେତେବେଲେ ସେମାନେ ପୈଦା ହେଲେ, ସେତେବେଲେ କାଣା ହେଲା କି ସମସ୍ତେ ଖୁସି ଆନନ୍ଦରେ ରହିଲେ କି ଝିଅଟେ ହେଲା। ଆଉ ମୋର୍ ବାପା, ମୋର୍ ଖାନଦାନରେ ଦରକାର ଥିଲା କି ପୁଅ ବୋଲି। ଆଉ ସେ ଜାଗାରେ ଯେତେବେଲେ ମୋର୍ ମା ଘରେ ସେକେଣ୍ଡ ଥର ପ୍ରେଗନେଣ୍ଟ ହେଲେ, ସେତେବେଲେ ମୁଇଁ ହିଁ ଥିଲି ପେଟ୍ ଭିତରେ। ଆଉ ସେତେବେଲେ କହିଲେ, ଯେତେବେଲେ ଜାନଲେ କି ଯୁଗଲଟେ ବୋଲିକରି, ମତେ ପେଟ୍ ଭିତରେ ମତେ ମାରିଦେଲେ। ହାଲେଲୁୟା। ପ୍ରେଜ୍ ଦ ଲର୍ଡ। ଆଉ ଦିନେ ସମୟ ଆସିଲା କି ମୋର୍ ବାପା ବି ଦିନେ, ମୋର୍ ମା ପ୍ରାର୍ଥନା କରୁଥିଲେ, ମୋର୍ ବାପା ମୋର୍ ମାକେ, ଆମର ଛାତ ଉପରେ ଥିଲା, ଆର୍ ସେ ଅଟାଲି ଉପରେ ବେଲେ ଜାନିଥିବେ, ଆଗର୍ କାଲ ଅଟାଲି ଉପରେ ଗୁଟେ ଛୋଟ ଘର ଥିସି, ସେନୁ ଧାନ ଧୁନି ରଖସନ୍। ସେଦିନୁ ମୋର୍ ବାପା କାଣା କଲେ, ମୋର୍ ମାକେ ଫିକି ଦେଲେ ଉପରେ। ମୋର୍ ମା ପ୍ରାର୍ଥନାରେ ବସିଥିଲେ, ଆଉ ମୋର୍ ବାପା କାଣା କଲେ, ମୋର୍ ମାକେ, ସେମାନେ ପ୍ରେଗନେଣ୍ଟ ଥିଲେ, ମୋର୍ ମାକେ 7 ମାସ ହଉଥିଲା, ମୁଇଁ ଯେତେବେଲେ ପେଟ୍ ଥିଲି, ସେମାନେ ମୋର୍ ମାକେ ପକେଇଦେଲେ। ହାଲେଲୁୟା। ଯେତେବେଲେ ମୋର୍ ମା ଏତେ ଉପରୁ ପଡ଼ବା, ଯଦି ଏତେ ଉପରୁ ଗୁଟେ ଅରତ ଯଦି ପ୍ରେଗନେଣ୍ଟ ଲେଡିରେ ପଡ଼ବା, ସେ କେନ୍ତା ହେବା? ହାଲେଲୁୟା। ଲେକିନ୍ ମୋର୍ ସେ ଜୀବିତ ପରମେଶ୍ୱର ଆଜି ମତେ ଜିନ୍ଦା ରଖିଅଛନ୍ତି, ତାଙ୍କର ମହିମା କରିବା ନିମନ୍ତେ। ହାଲେଲୁୟା। ପରମେଶ୍ୱର କହନ୍ତି, ତୁମର ପ୍ରଥମ ଜାତର ଫଳ ତୁମେ ମତେ ଦିଅ। ଲେକିନ୍ ପରମେଶ୍ୱର ଦ୍ୱିତୀୟ ଫଳ ମାଗିଲେ। ପ୍ରେଜ୍ ଦ ଲର୍ଡ। ହାଲେଲୁୟା। ସେ ଫଳ ହେଉଛି ମୁଁ। ପ୍ରେଜ୍ ଦ ଲର୍ଡ। ଆଉ ମୋର୍ ବାପା ବହୁତ, ମାନେ କେବେ ଶରାବ ନାଇଁ ପିଅନ୍, କିଛି ନାଇଁ, ଲେକିନ୍ ମୋର୍ ବାପା ବହୁତ ରାଗି। ଆମକେ ମୋର୍ ବାପା ବହୁତ ପିଟୁଥିଲେ, ମାରୁଥିଲେ, ଲେକିନ୍ ଯେନ୍ ଝିକେ ଯେନ୍ ୱାର୍ଡ କହବାର୍ ନାଇଁ କଥା, ଲେକିନ୍ ମୋର୍ ବାପା ଆମକୁ ହେନ୍ତା ବୁଲୁଥିଲେ। ଆମେ ସମସ୍ତଙ୍କୁ ଦେଖୁ, ଦୁନିଆର ସମସ୍ତର ବାପା ଭଲ୍ ଥିଲେ, ଆମର୍ ବାପା ଖରାପ। ଯେତେବେଲେ ପରବ୍ ଆସେ, ଯେତେବେଲେ ତିହାର ଆସେ, ସେତେବେଲେ ଆମର୍ ଘରେ ମାର୍ ହୁଏ। ମୋର୍ ବାପା ଆମକୁ ପିଟୁଥିବେ, ଆମର କେତେବେଲେ ମୁଡ୍ ଫାଟି ଯାଇଥିବା, କେତେବେଲେ ଗୋଡ଼ ଭାଙ୍ଗି ଯାଇଥିବା, କେତେବେଲେ ମୋର୍ ମାର ଏନ୍ତା ବେନ୍ ଦବେଇ ଦେଇକରି ଏନ୍ତା ମାରବାର୍ କୋସିସ୍, ଏନ୍ତା ଆମର୍ ଘରେ ସ୍ପିଡ୍ ମାନେ କାମ କରୁଥିଲେ। ଦିନେ ଆମେ, ମୋର୍ ମା ଆମକୁ ଯେତେବେଲେ ଛୋଟ ଗୁଟେ କୋଠରୀରେ ଥିଲା, ସେତେ ଗୁଟେ ଛୋଟ ମଦ ଚାଲିଥିଲେ ମୋର୍ ମା, ଆର୍ ଆମକୁ ଆଦମ ହବାର କଥା ନି କହୁଥିଲେ। କାହାର କଥା? ଆଦମ ହବାର କଥା ନି ଯେତେବେଲେ କହୁଥିଲେ, ମୋର୍ ବାପା ଗୁଟେ ଆମର ବିଜନେସ୍ ଅଛି, କପଡ଼ା ବିଜନେସ୍, ମୋର୍ ବାପା ସେ କପଡ଼ା ବିକି ଯାଏସନ୍। ଆର୍ ସେତେବେଲେ ମୋର୍ ବାପା ଠିକ୍ ସମୟରେ ପଲେଇ ଆଇଲେ, କହିଲେ କି ମୋ ଝିମାନଙ୍କୁ ଖ୍ରୀଷ୍ଟିଆନ କରୁଛୁ, ଏନ୍ତା କରୁଛୁ ବୋଇଲେ ମୋର୍ ବାପା ଗୁଟେ ଜିନିଷକେ ମାରିଦେଲେ। ବାଇବେଲକେ କାଣା କଲେ, ମୋର୍ ବାପା ମାରିଦେଲେ, ପୁରା କୁଚକୁଚା କରିଦେଲେ, ପୁରା ଚିରି ଦେଲେ, ପୁରା ଟିକ୍ ଟିକ୍ କରିଦେଲେ। ଆଉ ଲାଷ୍ଟକେ ବାଇବେଲକେ ଫେଙ୍କି ଦେଲେ ବାହାରେ। ଆଉ ସେ ଦିନ ମୋର୍ ପ୍ରିୟମାନେ, ପରମେଶ୍ୱରକେ ଏନ୍ତା ମିରାକେଲ ହେଲା। ସେଦିନ ଆମର୍ ଘର ଏନ୍ତା ଥିଲା, ଆମର୍ ଘର ସବୁ ପୁରା କିମତି କିମତି ସାମାନ ଥିଲା ସବୁ। ଯେତେବେଲେ ମୋର୍ ବାପା ରାତି ଶୋଇଛନ୍, ଆମର୍ ଘର ଅଚାନକ, ଯେଦିନ ମୋର୍ ବାପା ବାଇବେଲ ଫିକିଲେ, ସେଦିନ ଅଚାନକ ଆମର୍ ଘରଟା ଜଲିଗଲା। ହାଲେଲୁୟା। ପ୍ରେଜ୍ ଦ ଲର୍ଡ। କାରଣ ସେ ମୋର୍ ବାପା ଜୀବିତ ପରମେଶ୍ୱରଙ୍କର ଜୀବିତ ବାକ୍ୟକେ ମାରିଥିଲେ। ଆଉ ସେଦିନ ମୋର୍ ବାପାଙ୍କର ଗର୍ବକେ ପରମେଶ୍ୱର ଚୁରମାର କରିଦେଲେ। ପ୍ରେଜ୍ ଦ ଲର୍ଡ। ଆଉ ସେ ସମୟରେ ଆମର୍ ଘର ତ ଗୁଟେ ବି ସାମାନ ନାଇଁ ଥାଇ। ଯଦି ଜାନିଥିବେ, ପୁଆଲ ଘର ପୁଡ଼ି ଯାଏସି ବୋଲେ ଜାନିଥିବେ, ଲେକିନ୍ ସିମେଣ୍ଟ ଘର ପୁଡ଼ବା ବୋଲେ ଆଜକାଲି କିଏ ଜାନିଛେ? ପୁଡ଼ବା ବୋଲେ ଛାତ ପୁଡ଼ବା, ଲେକିନ୍ ନାଇଁ, ଲେକିନ୍ ପୁରା ଧୁଇଲ ହେଇଗଲା। ହାଲେଲୁୟା। ହାଲେଲୁୟା। ଆଉ ଆମର୍ ପାଖେ ଏତେ ପଇସା ବି ନାଇଁ। ମୋର୍ ବାପା ଯେନ୍‌କେ ବି ପଇସା ମାଗଲେ, ତାହାକେ ପଇସା ନାଇଁ ଦିଏ। ମୋର୍ ବାପା ଯେନ୍ ବିଜନେସ୍ ଚଲଉଥିଲା, ସେ ବିଜନେସ୍ ମଧ୍ୟ ଚଲିଗଲା। ଆମର୍ ପାଖେ ଯେତେ ପଇସା ଥିଲା, ସେ ସବୁ ପଇସା ବି ଚଲିଗଲା। ହାଲେଲୁୟା। ହାଲେଲୁୟା। ଆମର୍ ପାଖେ ଟଙ୍କାଟେ ବି ନାଇଁ। ଆମେ ଗୁଟେ ଡ୍ରେସରେ ହପ୍ତା ହପ୍ତା ଚଲିଛୁ। ଆମର୍ ପାଖେ ଖାଇବାର୍ ଲାଗି କିଛି ନାଇଁ। ଆମର୍ ଲାଗି ପିନ୍ଧବାର୍ ଲାଗି କିଛି ନାଇଁ। ଆମେ ଲୋକକୁ ମାଗୁ, ମୋର୍ ମା ଡ୍ରେସ୍ ମାଗି ଦଉନ୍ ଆମକୁ, ଲେକିନ୍ ଆମକୁ ହେଲେ ବି କିଏ କପଡ଼ା ନାଇଁ ଦଉ। ହାଲେଲୁୟା। ହାଲେଲୁୟା। କହିଲେ କି ତୁମେ ତ ଏନ୍ତା କରୁଛ, ତୁମର ଘରେ କାଣା ଅଭାବ ଅଛି ଯେ ତୁମେ ଫେର୍ ଆମକୁ ମାଗୁଛ? ସେତେବେଲେ ମୋର୍ ପ୍ରିୟମାନେ, ଆମର୍ ପାଖେ ଗୁଟେ ଡ୍ରେସ୍ ନାଇଁ, ସେ ଡ୍ରେସରେ ଆମେ ହପ୍ତା ହପ୍ତା ଗୁଜରେଇଛୁ। ଆମର୍ ପାଖେ ଖାଇବାର୍ ଲାଗି କିଛି ନାଇଁ, ଆମର୍ ଚାଉଲ ଚୁଲା ସବୁ ଜଲିଗଲା। ପ୍ରେଜ୍ ଦ ଲର୍ଡ। ଲେକିନ୍ ଦିନେ ମୋର୍ ମା ପ୍ରାର୍ଥନା କଲେ।